ହ୍ୟାଲୋ ସାଙ୍ଗମାନେ, ନମସ୍କାର। ମୁଇଁ ଲକ୍ଷ୍ମୀ ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ କରୁଛେଁ। ସୋ ସାଙ୍ଗମାନେ, ମୁଇଁ ଇଟା ରେଡ଼ି ହେଇଛେଁ, ଦେଖୁଥିବେ ନା। ତ ହଁ, କାଏଁଥି ଲାଗି ଆଜ୍ ଦିନ ସାରା ମୋର୍ ମନଟା ବିଲକୁଲ ବି ଭଲ୍ ନାଇଁ ଥିଲା ବେଲେ ଆଜ୍ ମୁଇଁ ମୋର୍ ହଜବେଣ୍ଡକେ କହେଲି କି ଚାଲ ଟିକେ ମତେ ବୁଲେଇ ନିଅ, ବାହାରେ ବାହାରେ ବୁଲି ଆଇବି ବେଲେ ମତେ ଭଲ୍ ଲାଗ୍ବା। ଆଉ କିଛି ଟିକେ ଖାଇ ବି ପକାମୁ, ଆଉ ଏଖେନ୍ ରାତିରେ ରନ୍ଧା ବଢ଼ା ବି ମୋର୍ ବନ୍ଦ ଆଏ, ହେଥିଲାଗି ମୁଇଁ ବାହାରୁ କିଛି ବି ଖାଇକିରି ଆଇବି ଭାବୁଛେଁ। ବାକି ଚલો, ମୁଇଁ କାହିଁ ଯାଉଛେଁ ସେଟା ଆପଣମାନକେ ନିହାତି ଦେଖାମି, ତ ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍। ତ ରାତି ପୁରା ଅନ୍ଧାର, ଏଖେନ୍ ଟାଇମ୍ ହେଇଛେ କି ନି ସାଙ୍ଗମାନେ, 8:30 ହଉଛେ। ବେଲେ ବଢ଼ିଆ ରାତି ବେଲେ ବୁଲବା ଟିକେ ମଜା ଲାଗ୍ସି, ଆଉ ବାଇକ୍ ଥି ତ ଆଉ ବି ମଜା ଲାଗ୍ସି। ଆଉ ଇଟା ଆମର୍ ବାହାରର ନଜାରା, ପୁରା ଅନ୍ଧେରା ଅନ୍ଧେରା ଦିଶୁଛେ, ବାକି ଟିକେ ମେଘୁଆ ପାଗ ବି ଅଛେ। ଆମେ ବାହାରଲା ପରେ ଟାଉନକେ ପହଞ୍ଚି ଯିସୁଁ। ଟାଉନକେ କହିଲେ ଝାରସୁଗୁଡ଼ାର ମେନ୍ ଛକ୍କେ ପହଞ୍ଚି ଯିସୁଁ। ଆଉ ତାର୍ ପରେ ହଜବେଣ୍ଡ ପଚରାସନ୍ କି ତୋତେ କାଣା ଖାଇବାର୍ ଅଛେ ବୋଲିକିରି। ବେଲେ ମତେ ଗୁପଚୁପ୍ ଖାଇବାର୍ ମନ୍ ଲାଗୁଥିଲା, ବାକି ଝାରସୁଗୁଡ଼ା ଡେରି ହେଇଯାଇଥିଲା ବେଲେ ଝାରସୁଗୁଡ଼ାନେ ଯେତେ ଗୁପଚୁପ୍ ଷ୍ଟଲ୍ ବନ୍ଦ ହେଇଯାଇଥିଲା। ବେଲେ ମୁଇଁ କହିଲି କି ଡୋସା ଖାଇବି, ତ ଆମେ ପଲେଇ ଆଇନୁ ଅମୃତ ଗଙ୍ଗା ହୋଟେଲକେ, ଯେନେ କି ଆମେ ସବୁବେଲେ ଖାଏସୁଁ ଆଉ ଆମକେ ହେନେ ବହୁତ ଭଲ୍ ବି ଲାଗ୍ସି। ତ ଦେଖିପାରୁଥିବେ ସାଙ୍ଗମାନେ, ଇଟା ମିଠାର କଲେକ୍ସନ୍ ଆଏ ଆଉ ଇନର୍ ମିଠା ବହୁତ ହି ଟେଷ୍ଟି ଲାଗ୍ସି। ବାକି କାହାକେ କେନ୍ତା ଲାଗ୍ସି କିଏ ଜାନେ, ମତେ ବହୁତ ଭଲ୍ ଲାଗ୍ସି। ତାର୍ ପରେ ହଜବେଣ୍ଡ କହେଲେ, "କାଣା କାଣା ଖାଇବୁ, ଜଲ୍ଦି ଭଲ୍ସେ ବତା" କହିକିରି। ବେଲେ ମୁଇଁ ଫେର୍ ଘାଏ କହେଲି କି ନି, ମତେ ଡୋସା ହିଁ ଖାଇବାର୍ ଅଛେ। ବେଲେ ହଜବେଣ୍ଡ କି ନି ତାଙ୍କର୍ ଲାଗି ଛୋଲେ ଭଟୁରେ ମଗାଲେ ଆଉ ମୋର୍ ଲାଗି ଡୋସା ମଗେଇଦେଲେ। ତ ତାଙ୍କର୍ ଡୋସା ତ ମାନେ ଛୋଲେ ଭଟୁରେ ପଲେଇ ଆଏଲା, ବାକି ମୋର୍ ଡୋସା ଟିକେ ଡେରି କଲେ ବେଲେ ତାପନେ କିନି ଅଧା ଖାଇଦେଲେନ। ତାପରେ ମୋର୍ଟା ଯେତେବେଲେ ଆଏଲା ବେଲେ ସେମାନେ ଫେର୍ ଘାଏ ଛୋଲେ, ମାନେ ଭଟୁରେ ଆଉ ଗୁଟେ ଦିଅ କହେଲେ ଆଉ ସେମାନେ ଅର୍ଡ଼ର୍ କଲେ। ତ ଇଆଡ଼େ ତାପନେ ଖାଉଥିଲେ ଆଉ ମୁଇଁ ବି ଇଟା ଖାଇବାର୍ ଆରମ୍ଭ କରିଦେସି। ଆଉ ମତେ କିନି ସାଙ୍ଗମାନେ ଇନର୍ କିନି ସେ ଯେନ୍ ଚନା ଦାଇଲର ଚଟନି ଥିସି, ଡୋସା ସାଙ୍ଗେ ବହୁତ ଭଲ୍ ଲାଗ୍ସି। ବାକି ସାମ୍ବରଟା ମତେ ଏତେ ଖାସ୍ ନି ଲାଗେ, ହେଥିଲାଗି ମୁଇଁ ସାମ୍ବର ବାର୍ ବାର୍ କହେସି। ଇନେ ସବୁ ଜିନିଷ୍ ଭଲ୍ ମିଲସି, ବାକି ସାମ୍ବରଟା କାଁ ହେଲା ଯେ ଭଲ୍ସେ ନି ବନାନ୍ତ କହିକିରି ମୁଇଁ ହଜବେଣ୍ଡକେ ବାର୍ ବାର୍ କହୁଥିସି। ତାର୍ ପରେ ହେଟା ଖାଇ ସାରଲା ପରେ ମୁଇଁ କହେଲି କି କିଛି ମିଠା ଖାଏବି କହିକିରି। ବେଲେ ମୋର୍ ହଜବେଣ୍ଡ କିନି ରସମଲେଇ ଖାଏବୁ କହେଲେ। ବେଲେ ହଁ, ବେଲେ ରସମଲେଇ ଇଟା ମଗେଇଦେଲେ। ବେଲେ ମୁଇଁ ତାହାକେ କହୁଛେଁ କି ଏତେ ଛୋଟ୍ଟେ ଜାଗାନେ କାଁ ହେଲା ଯେ ରସମଲେଇ ଦେଲେ, ଟିକେ ବଡ଼୍ ଜାଗା ହେଇଥିଲେ ନି ହେଇଥିତା ଏତେ କମ୍ଟେ କହିକିରି କହୁଛେଁ। ବେଲେ ହଜବେଣ୍ଡ କହୁଛନ୍, ତୁଇ କେତେ ଖାଏବୁ ଯେ କିଏ ଜାନେ କହିକିରି। ବାକି ମତେ ରସମଲେଇ ବହୁତ୍ଟେ ଭଲ୍ ଲାଗ୍ସି। ତ ଇନେ ଆମେ ଫଟାଫଟ୍ ଖାଇଦେଲୁଁ ଯାହା ଖାଏବାର୍ କଥା, ଆଉ ଘର୍ ରିଟର୍ନ ଆସିଯିସୁଁ। ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆଉ ଏଖେନ୍ ସକାଲର୍ ଟାଇମ୍ ଆଏ, ଆଉ 7 ବାଜିଛେ। ଆଉ ଆଏଜ୍ କିନି ଭାବଲି ମୁଇଁ ମୁଡ୍ ଟିକେ ଧୋଇବି ବୋଲିକିରି, କାଏଁଥିଲାଗି ମୋର୍ ମୁଡ୍ ଟିକେ ଗନ୍ଦା ହେଇଯାଇଛେ, ଆଉ କିନି ମତେ ଟିକେ ଡ୍ୟାଣ୍ଡ୍ରଫ୍ ପ୍ରୋବ୍ଲେମ୍ ହେସି। ବେଲେ କିନି ମୁଇଁ କାଣା କାଣା ଲଗାଛେଁ ସେ ଜିନିଷଟା ଆପଣମାନକର୍ ସାଙ୍ଗେ ଆଏଜ୍ ମୁଇଁ ସେୟାର କରମି। ତ ଇଟା ହଉଛେ ନଡ଼ିଆ ତେଲ୍, ଆଉ ଇଥି କିନି ମୁଇଁ ସୁରଷୋ ତେଲ୍, ଯେନ୍ଟା କି ଆମେ ରାନ୍ଧିକିରି ଖାଏସୁଁ, ସେଇ ସୁରଷୋ ତେଲ୍ ଆଏ। ଆଉ ଇଥି ମୁଇଁ ଲେମ୍ବୁ 1 ଚାମୁଚ ମିଶାଇଛେଁ। ଆଉ ଇନେ ରଖିଛେଁ କିନି ସାଙ୍ଗମାନେ ଦେଖିପାରୁଥିବ ଲେମ୍ବୁର ରସ୍, ଯେନ୍ଟା କି ନି ମୁଇଁ ଲେମ୍ବୁ ଗୁରା ଯେତେ ଆମର୍ ଘରେ ଯେତେବେଲେ ବେଶୀଟେ ଆସିଥିସି, ବେଲେ ମୁଇଁ ତାକେ ଚିପିକିରି ବହରେଇକିରି ସବୁ ରସ୍କେ ଇନେ ରଖିଦେସି। ଆଉ ଯଦି ଲେମ୍ବୁକେ ମୁଇଁ ଫ୍ରିଜନେ ରଖିଦେବି, ତ ତାକେ ମୁଇଁ ବେଶୀ ଦିନ ଷ୍ଟୋର୍ କରିକିରି ରଖି ନି ପାରେ। ବେଲେ ବେଟର୍ ମୁଇଁ ତାକେ ତାର୍ ରସ୍ ଗୁରାକେ ବହରେଇକିରି ଇନେ ରଖିଦେଲେ ମୁଇଁ ବହୁତ ଦିନ ତକ୍ ୟୁଜ୍ କରିପାରସି। ବାକି କିଛି ବି ନି ହୁଏ ସାଙ୍ଗମାନେ। ତ ଆପଣମାନେ ଇ ଲେମ୍ବୁ ରସ୍କେ ସରବତ ବି ବନେଇକିରି ପିଇବେ, ତବ୍ ବି ଭଲ୍ ଲାଗ୍ସି। ତ ଇନେ ମୁଇଁ ଫାର୍ଷ୍ଟ ଲେମ୍ବୁ ରସ୍ ମିଶେଇଛେଁ ଆଉ ସୁରଷୋ ତେଲ୍ ଚାମୁଚେ ମିଶେଇଛେଁ। ତାର୍ ପରେ ଏଥି ମୁଇଁ ମିଶେଇଦେବି ନଡ଼ିଆ ତେଲ୍ ହାଲକା ଜଷ୍ଟ, ମାନେ ଆପଣଙ୍କର ଚୁଟି ଯେତ୍କି ଥିବା ହେଇ ହିସାବେ ମିଶାବେ। ତାରପରେ ଏଟାକେ ପୁରା ଭଲସେ ମିକ୍ସ କରିଦେବେ। ଆଉ ଆପଣମାନେ ଏଟାକେ କିନି ଗରମ ପାନିରେ ହାଲକା ଜଷ୍ଟ ଉଷୁମ କଲେ ବି ବହୁତ ଭଲ୍ ହେବା। ବାକି ମୋର୍ନେ ହେତ୍କି ଟାଇମ୍ ନିନ, ମୁଇଁ ହେତ୍କି କରି ନି ପାରେ। ଆଉ ଏଟାକେ, ମାନେ ଇନେ ପୁରା ସ୍କାଲ୍ପନେ ପୁରା ଭଲସେ ଲଗାବାର ଅଛେ ଆଉ କିଛି ଟାଇମ୍ ଲାଗି ମସାଜ କରବାର ଅଛେ। ଦେଖିପାରୁଥିବେ, ମୁଇଁ ଏନ୍ତା ଲଗାସି। ବାକି ମତେ ଇଟା ବହୁତ ଭଲ୍ କାମ୍ ଦେସି, କାଏଁଥିର୍ ଲାଗି ମୋର୍ ଚୁଟି ବି ବହୁତଟେ ଝଡୁଥିଲା କିନି, ସେତେବେଲୁ ମୁଇଁ ଇଟା ୟୁଜ୍ କରୁଛେଁ ଯେ ମୋର୍ ମୁଡ୍ ଥି ବହୁତ ଭଲ୍ କାମ୍ ଦଉଛେ। ଆଉ ମୋର୍ ହାଲକା ଚୁଟି ଝଡ଼ବାର୍ ବି କମି ଯାଇଛେ, ଆଉ କିନ୍ତୁ ମୋର୍ ଚୁଟି ଗୁରା ପୁରା ଟିକେ ସଫ୍ଟ ବି ହେଇଯାଇଛେ। ବେଲେ ମତେ ଇଟା ଭଲ୍ ଲାଗ୍ସି, ଯେନ୍ତା କରି ହେଲେ ମୁଇଁ ଏକ ସପ୍ତାହ ନି ଇଟାକେ ଲଗାସି। ଆଉ ତ ଆପଣମାନେ ନିହାତି ଥରେ ଟ୍ରାଏ କରବେ ଇଟା କେନ୍ତା ଲାଗ୍ବା ବୋଲିକିରି। ତ ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍ ସାଙ୍ଗମାନେ, ମୁଇଁ ତେଲଟା ଲଗେଇ ଦେସି। ସାଙ୍ଗମାନେ, ମାନେ, ଇଟା ମୁଇଁ ଏଖେନ୍ ବସିଛେଁ, ଆଉ ମୋର୍ ହଜବେଣ୍ଡ ଆଏଜ୍ ପରିବା ଆନିଛନ୍। ଆଜି ଆମର୍ ଝାରସୁଗୁଡ଼ାନେ ଶୁକ୍ରବାର ଦିନ ବଜାର ହେସି। ବଜାର ହେସି ବେଲେ ତାହାକେ ମୁଇଁ କହେଲି କି ଘରେ କିଛି ବି ପରିବା ନେଇନ, ଆଉ ବଜାର ଯିବ ବୋଲିକିରି। ହେଲେ ତାପରେ ମତେ କହୁଥିଲେ, ଚାଲ୍ ବଜାର ଯିବୁ ବେଲେ ତୋତେ ଯେନ୍ ଯେନ୍ ପରିବା ପସନ୍ଦ ତୁଇ ସେଟା ଘିନି ଆନବୁ ବୋଲିକିରି। ହେଲେ ମୁଇଁ କହେଲି କି ଏତେ ଖରା ବି ହଉଛେ, ଆଉ ଖରା କହେଲେ ସକାଲର ଟାଇମ୍, ଆଉ ସକାଲେ ମୋର୍ କାମ୍ ବି ନି ସରିଥିଲା। କାମ୍ ନି ସରିଥିଲା ବେଲେ ମୁଇଁ କହେଲି କି ମୁଇଁ ଆଜ୍ ଯାଇ ନି ପାରେ ଗୋ, ତମେ ବଜାର ପଲେଇ ଯ, ଯାହା ଆନବାର୍ କଥା ଆନି ଆସବ ଦେଖିକିରି ପରିବା ପତର୍। ଆଉ ମୋର୍ ଟିକେ ସିଲେଇ କାମ୍ ବି ଅଛେ, ଯଦି ମୁଇଁ ବଜାର ଯିବି, ଫେର୍ ଆସବି, ଘରର୍ କାମ୍ କରବି ବେଲେ ଥକି ଯିବି। ଆଉ ମୁଇଁ ନି ଯାଏ, ଆଉ ତମକେ ଯେନ୍ଟା ଆନବାର୍ କଥା ଆନବ। ବେଲେ ମୁଇଁ ଦେଖଉଛେଁ ସାଙ୍ଗମାନେ, ତାପରେ କାଁ କାଣା ଆନିଛନ୍। ଇଆଡ଼େ ବନ୍ଧାକୋବି ଅଛେ, ଆଉ ଇଟା କାକୁଡ଼ି ଅଛେ, ଆଉ ଇଆଡ଼େ ମୂଲା ଶାଗ୍। ତାପରେ ଟିକେ ଶାଗ୍ ଖାଇବାର୍ ଲାଗି ପସନ୍ଦ କରସନ୍ ବେଲେ ତାମାନେ ଶାଗ୍ ଆନିଛନ୍। ଆଉ ଇଟା ମତେ ଭଲ୍ ଲାଗ୍ସି। ଆକ୍ଚୁଆଲି ମତେ ମୂଲା ଶାଗ୍ ବି ଭଲ୍ ଲାଗ୍ସି ଆଉ ମତେ ଇ କଳମ ଶାଗ୍ ବି ଭଲ୍ ଲାଗ୍ସି। ବେଲେ ଦୁହି ଜଣ ପସନ୍ଦକେ ଦେଖିକିରି ସେମାନେ ଆନିଛନ୍। ଏନ୍ତା ବି ତାମାନେ ଶାଗ୍ ଖାଏସନ୍। ଆଉ ମୁଇଁ ସବୁ ପ୍ରକାର ଶାଗ୍ ନି ଖାଏ ସାଙ୍ଗମାନେ, ମାନେ ମତେ ଯେତ୍କି କହେଲେ ମୁଇଁ ହେନ୍ତା ଟିକେ ନରମ୍ ଲାଗୁଥିବା କିନି, ହେ ସବୁ ମୁଇଁ ନି ଖାଏ। ନରମ୍ ମାନେ, ନରମ୍ କହେଲେ ଟିକେ ମାନେ ଟିକେ ସ୍ଲିପ୍ ମାରୁଥିବା, ଟିକେ ଘେଙ୍ଗଲ୍ ଘେଙ୍ଗଲ୍ ଟାଇପ୍ ଲାଗୁଥିସି କିନି, ମୁଇଁ ହେ ଟାଇପ୍ର ପରିବା ଏତେ, ମାନେ ଶାଗ୍ ପତର୍ ଖାଇବାର୍ ପସନ୍ଦ ନି କରେ। କେତେ ପ୍ରକାରର ଶାଗ୍ ବାଛି ବାଛି ଖାଏସି, ହେଟା ବି ବହୁତ, ମାନେ ମ୍ୟାରେଜ୍ ପରେ ମୁଇଁ ଶାଗ୍ ପତର୍ ଖାଇବାର୍ ଶିଖିଛେଁ, ନାଇହେଲେ ମୁଇଁ ବିଲକୁଲ୍ ଶାଗ୍ ପତର୍ ନାଇଁ ଖାଉଥିଲି, ଏତେ ମତେ ଭଲ୍ ନାଇଁ ଲାଗୁଥିଲା। ବେଲେ ଏଇଟା କଳମ ଶାଗ୍ ଆନିଛନ୍, ଆଉ ଇଆଡ଼େ ତ ଦେଖାଲି, କାକୁଡ଼ି, ବନ୍ଧାକୋବି, ପିଆଜ ଥିଲା, ଆଉ ଇନେ ଅଛେ ଆଦେ ଝୁନଗା ଆନିଛନ୍, ଆଉ ଏଇଟା ଟମାଟୋ ଏ। ବାକି କେନ୍ତା ରେଟ୍ ଥିଲା ମୁଇଁ ତ ନି ଜାନି, ତାହାକେ ନେଇ ବି ପଚରେଇଛେଁ କେନ୍ତା ରେଟ୍ ଅଛେ ବୋଲିକିରି। ଆଉ ଏଇଟା ଫୁଲକୋବି ଆନିଛନ୍, ଆଉ ଯାହା ଆନିଛନ୍ ତାମାନେ ଏଇଟା ମର୍ଚି ଫର୍ଚି ଆନିଛନ୍, ଆଉ ଆଲୁ, ପିଆଜ, ଭେଣ୍ଡି, କରଲା ଇ ସବୁ ଆନିଛନ୍ ଆଦେ। ବେଲେ ସବୁ କେତେ କରିଦଉଥିବି। ଆଉ ଗୁଟେ ଭଲ୍ ଜିନିଷ୍ ମୋର୍ ଲାଗି ଆନି ଦେଇଛନ୍, ଯେନ୍ଟା କି ମୁଇଁ ବହୁତ ପସନ୍ଦ କରସି, ସେଟା ଦେଖୁଛି ସାଙ୍ଗମାନେ, ଇଟା ଦେଖ, ଇଟା କାଣା ଏ ସେଟା ମୁଇଁ ଦେଖଉଛେଁ। ରହ, ଖୁଲି ନାଇଁ ପାରୁଛେଁ, ଖୁଲି ଦେଖସି। ଖୁଲିଲେ ଯେନ୍ଟା କି ମୋର୍ ପସନ୍ଦର ଆଦେ ସାଙ୍ଗମାନେ ଦେଖୁଥିବ, ମାନେ ଛୋଟ ଛୋଟ ଆଲୁ ଆନିଛନ୍, ଯେନ୍ଟା କି ମତେ କିନି ଛୋଟ ଆଲୁ ବହୁତ ପସନ୍ଦ। ଚାହେ ଭଜା କରିକିରି ଦେଲେ ବି ପସନ୍ଦ ମତେ, ଯେନ୍ ପ୍ରକାର ରାନ୍ଧିକିରି ଦେଲେ ବି ମତେ ପସନ୍ଦ। ବେଲେ ମୋର୍ ପସନ୍ଦର ଗୁଟେ ଜିନିଷ୍ ଆନି ଦେଇଛନ୍, ଯେନ୍ଟା କି ଛୋଟ ଛୋଟ ଆଲୁ, ଆଉ ମତେ କହୁଛନ୍, ତୋର୍ ଲାଗି ମୁଇଁ ଛୋଟ ଛୋଟ ଆଲୁ ଆନି ଦେଇଛେଁ, ତୁଇ ବହୁତ ପସନ୍ଦ କରସୁ ଆଉ ପଖାଲ୍ ଖାଏସୁ ନା। ଆକ୍ଚୁଆଲି ପଖାଲ୍ ମୁଇଁ ଖାଏସି ସାଙ୍ଗମାନେ, ଆଉ ମୋର୍ ହଜବେଣ୍ଡ ନି ଖାନ୍ ବୋଲେ ମତେ ପଖାଲ୍ ଥି ଟିକେ ଏସବୁ ଦରକାର ହେସି। ତାରପରେ ଇଆଡ଼େ ଭେଣ୍ଡି ଅଛେ, ଆଉ ବାଇଗଣ ଅଛେ, ଆଉ ପୁଟଲ୍ ଅଛେ, ଆଉ ଆଲୁ, ଆଉ ପିଆଜ ଅଛେ, ଆଉ କିଛି ବି ନିନ, ବାସ୍ ଏତ୍କି ହିଁ ଆମର। ଆଉ ଇଟା ମୋର୍ ହଜବେଣ୍ଡ କିନି ପୁରା ଯେତ୍କି ଦିନ ଯିବା, ମାନେ ଏକ ସପ୍ତାହ ଯିବା କି ନି ଯାଇ ମୁଇଁ କହି ନି ପାରେ। ବାକି ଆମର ଯଦି ଏକ ସପ୍ତାହ ଲାଗି ଆକ୍ଚୁଆଲି ଆମର ଥରେ ମାର୍କେଟିଂ କରିଦେସନ୍, ବାକି ଯଦି ସରିଯିସି ବେଲେ ପାଖେ ବି ଆମର୍ ଦୁକାନ ଥି ପରିବା ପତର୍ ବସା ହେସି, ସେନୁ ଆମେ ଆନି ପକାସୁଁ ଆଉ ଚଲେଇ ଦେସୁଁ। ଆଉ ମାଛ ମାଂସ ଖାଉଥିଲେ କିନି ସାଙ୍ଗମାନେ ବେଶୀ, ହେଲେ ଆମର୍ ଇ ପରିବା ପୁରା ସପ୍ତାହ ପାର୍ ହେଇଯିତା। ବାକି ମାଛ ମାଂସ ଏତେ ନି ଖାନ୍ ମୋର୍ ହଜବେଣ୍ଡ ବେଲେ ତାଙ୍କର୍ ଲାଗି ମତେ ପରିବା ରାନ୍ଧବାର୍ ପଡ଼୍ସି, ହେଥିଲାଗି ଆମର୍ ପରିବା ଟିକେ ବେଶୀ ସରସି, ନାହେଲେ ହେନ୍ତା କିଛି ନାଇଁ ସାଙ୍ଗମାନେ। ତ ଏଖେନ୍ ମୁଇଁ କାଣା ବନାବି ବୁଝି ନାଇଁ ପାରୁଛେଁ। ଭାତ୍ ଦାଏଲ୍ ତ ବନେଇ ଦେଇଛେଁ, ଭାତ୍ ଆଉ ଦାଏଲ୍ ଆଜ୍ ବନେଇ ଦେଇଛେଁ। ଆଉ ତାଙ୍କର୍ ଏଖେନ୍ ବି ସିଫ୍ଟ ଡ୍ୟୁଟି ଅଛେ, ବି ସିଫ୍ଟ ଡ୍ୟୁଟି ଅଛେ ବେଲେ ମତେ ଫଟାଫଟ୍ ରାନ୍ଧି ଲାଗ୍ବା ଆଉ 12 ବଜେ ତକ୍ ତାଙ୍କର୍ ରେଡ଼ି କରି ଲାଗ୍ବା ଯେନ୍ତା କରି ହେଲେ। ଆଉ ଏଖେନ୍ 11 ବଜିଛେ ସାଙ୍ଗମାନେ। ତ ଭାବୁଛେଁ ଶାଗ୍ ଗୁଟେ କିଛି ଭାଜିଦେବି, ମୂଲା ଶାଗ୍କେ ଆଜ୍ ଭାଜିଦେବି ଭାବୁଛେଁ, ଆଉ ଇ ଝୁନଗା ଟିକେ ଭାଜିଦେବି, ହେଲେ ହେଲା ଭାତ୍ ଆଉ ଶାଗ୍ ଆଉ ଭଜା ଟିକେ ହେଇଯିବା ବେଲେ ତାପରେ ଭଲ୍ ଲାଗ୍ବା ବି ତାଙ୍କେ ଖାଇବା ଲାଗି ଆଉ ମତେ ବି ଭଲ୍ ଲାଗ୍ବା। ତ ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍, ମୁଇଁ ଫଟାଫଟ୍ ରନ୍ଧା ବଢ଼ା ଆରମ୍ଭ କରସି ସାଙ୍ଗମାନେ। ଇନେ ଆଲୁ ଆଉ ଝୁନଗା କାଟି ନେଇଛେଁ, ଆଉ ଏଟାକେ ଧୁଇକରି ଫେର୍ ପାନି ଥି ରଖିଛେଁ, ଆଉ ଇଆଡ଼େ ମୂଲା ଶାଗ୍ କରିଛେଁ, ଆଉ ଇନେ କଢ଼େଇ ବି ଗରମ କରି ନେଇଛେଁ, ଜଲ୍ଦି ଫଟାଫଟ୍ ଭଜା ଭୁଜି କରିନେସି ବୋଲିକିରି, କାଏଁଥି ଲାଗି ମୋର୍ ଟାଇମ୍ ଇଆଡ଼େ ହେଇଗଲାନ। ତ ଇଆଡ଼େ ତେଲ୍ ବି ଗରମ ହେଇଗଲାନ, ହେଲେ ଫଟାଫଟ୍ ମୁଇଁ ଭଜା କରିନେସି, ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍। କାଣା ମାନେ ଦୁଇଟା କାମ୍ ମେଣ୍ଟେନ୍ କରବାର୍ କିନି ବହୁତ ପ୍ରୋବ୍ଲେମ୍ ହେସି, କାଏଁଥି ଲାଗି ଘରର୍ କାମ୍ ଇଆଡ଼େ କରବ, ଇଆଡ଼େ କିଛି ପଇସା ଇନକମ୍ କଲେ ବି ବହୁତ ପରେଶାନୀ ହେସି, କାଏଁ କି ମତେ ଦୁଇଟା କାମ୍ ହେଇଯିସି। ମତେ ସିଲାବାର୍ ବି ଥିସି, ଇଆଡ଼େ ଘରର୍ କାମ୍ ବି କରବାର୍ ଥିସି, ଆଉ ହଜବେଣ୍ଡକେ ଟାଇମ୍ ସେ ଡ୍ୟୁଟି ବି ପଠାବାର୍ ଥିସି। ସେଇଠି ଟିକେ ମତେ ପ୍ରୋବ୍ଲେମ୍ ହେସି, ବାକି କିଛି କଥା ନାଇଁ। ଲେଡ଼ିଜ୍ ମାନଙ୍କର ତ ଏନ୍ତା କାମ୍ ହେ, ଆଉ ଏନ୍ତା କରି ହିଁ ଲାଗ୍ବା, ଆଉ ନି କଲେ ନାଇଁ ଚଲେ ବି। ଆଉ ମତେ ଭଲ୍ ଲାଗ୍ସି ବି ସାଙ୍ଗମାନେ, କାଏଁ ଲାଗି ମୁଇଁ ଦିନଟା ସାରା ପୁରା ବିଜି ରହିଯିସି କିନି, ମତେ କିଛି ଜିନିଷ୍ ଭାବବାର୍ ଲାଗି ଟାଇମ୍ ବି ନି ମିଲେ। ସେଥିର୍ଲାଗି ମତେ ବହୁତ ଖୁସ୍ ଲାଗିସି। ଯଦି ମୁଇଁ କିଛି ନାଇଁ କରବି ଆଉ ଏନ୍ତା ସୋଚ୍ ବସି ରହୁଥିବି କିନି, ବେଲେ ମତେ ଯାଁତା ଖିଆଲ୍ ଆଏସି ଆଉ ଟିକେ ଭଲ୍ ନାଇଁ ଲାଗେ। କାଏଁଥିର୍ ଲାଗି ମୁଇଁ ଏକ୍ଲା ରହେସି ଘରେ, ହଜବେଣ୍ଡ ମତେ ଡ୍ୟୁଟି ଯାଇସନ୍, ବେଲେ ହେଥିର୍ ଲାଗି ଯେତ୍କି କାମ୍ କରୁଥିସି ବି ହେତ୍କି ମତେ ଭଲ୍ ଲାଗ୍ସି ଆଉ ଖୁସ୍ ବି ଲାଗ୍ସି। ତ ଇଆଡ଼େ ମୋର୍ ତେଲ୍ ବି ସବୁ କିଛି ଭଜା ଭୁଜି ହେଇଗଲା ପରେ ହେଥିରେ ମୁଇଁ ଝିଙ୍ଗା ଆଲୁକେ ପକେଇ ଦେସି ଆଉ ଫଟାଫଟ୍ ଭାଜି ଦେସି। ଦିନେ ଦିନେ ତ ହଡ଼ବଡ଼ ହେଇଯାଏସି କାମ୍ ଥି ଲାଗି। ଆଉ କିନି ସାଙ୍ଗମାନେ, ଗୁଟେ ମୋର୍ ପ୍ରୋବ୍ଲେମ୍ ହେ କି ମୁଇଁ ଟିକେ ସକାଲେ ଜଲ୍ଦି ଉଠି ନି ପାରେ, ମୋର୍ ଉଠବାର୍ଟା ହିଁ ଟିକେ ଲେଟ୍ ହେଇଯାଏସି। ସେଇଟା ହିଁ ମୋର୍ ପ୍ରୋବ୍ଲେମ୍ ହେ, ନହେଲେ ବାକି କିଛି କାମ୍ ନାଇଁ। ବାକି ଯେତେ କାମ୍ ଥିଲେ ବି ମୁଇଁ ସେମିତି ଟାଇମ୍ ଥି ଆରାମସେ କରି ପକାସି ସବୁ କାମ୍। ବାକି ଇଟା ଗୁଟେ ଆଏ କି ମୋର୍ ଟିକେ ନିନ୍ଦ୍ ଜଲ୍ଦି ନି ଖୁଲେ, ହେ ଜିନିଷ୍ ଲାଗି ମତେ ବହୁତ କିଚ୍ କିଚ୍ ଲାଗ୍ସି। କାଏଁଥିର୍ ଲାଗି ହେ ନିନ୍ଦ୍ ନି ଖୁଲବା ଲାଗି ମୁଇଁ ନିଜକେ କିନି ଧ୍ୟାନ ବି ଦେଇ ନି ପାରେ। ଆଉ ମୋର୍ ଇଦିନ ତ ପୁରା ଖରା ଦିନ ହେଲାନ ଯେ ଆଉ ବି ମୁଇଁ ବହୁତ କିଛି କରି ନି ପାରବା, ହେଟା ଲାଗି ମତେ ବହୁତ ଇଏ ଲାଗୁଛି। ଇ ଖରା ମାସଟା ଖାଲି ଟିକେ ଚେଷ୍ଟା କରିବି ହେଲେ ପଲେଇ ଯାଉ, ତାରପରେ ମୁଇଁ ଯେନ୍ତା ରୁଟିନ୍ ଥିବା ମୁଇଁ ହେନ୍ତା ନିହାତି କରବି ଭାବୁଛେଁ। ତ ସାଙ୍ଗମାନେ, ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ ରହୁନ୍, ମୁଇଁ ଭଜା ଭୁଜି କରମି ଆଉ ଆପଣମାନଙ୍କ ସାଙ୍ଗେ ମୁଇଁ ଦେଖା ହଉଛେଁ। ଇଆଡ଼େ ମୂଲା ଶାଗ୍ ବି ଭଜା କରିଦେସି। ଇଆଡ଼େ ଖାନା ମୋର୍ ରେଡ଼ି ହେଇଗଲା ଆଉ ହଜବେଣ୍ଡ ଲାଗି ମୁଇଁ ବହରେଇ ଦେଇଛେଁ। ଇଆଡ଼େ ଭାତ୍ ଆଉ ଇଆଡ଼େ ଟିକେ ମର୍ଚି ଆଚାର୍ ଆଉ ଇଟା ଦାଏଲ୍ ଆଉ ଇଆଡ଼େ ଭଜା ଟିକେ ଅଛେ ଆଉ ଶାଗ୍ ଆଉ ପାପଡ଼, ବାସ୍ ଏତ୍କି ହିଁ ତାଙ୍କର୍ ଲାଗି ହେଇଗଲା। ଏନ୍ତା ବି ଡେରି ହେଇଯାଉଛେ ସାଙ୍ଗମାନେ। ତ ସାଙ୍ଗମାନେ, ତ ଆଜିର୍ ଲାଗି ଏତ୍କି ହିଁ। ଦେଖାମା ଆଉ ଗୁଟେ ଭିଡ଼ିଓ ନେ। ଭଲ୍ ଲାଗଲେ ଗୁଟେ ଲାଇକ୍ କରବ, କମେଣ୍ଟ କରବ, ଆଉ କିନି ସାଙ୍ଗମାନେ, ପ୍ଲିଜ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦବ ସାଙ୍ଗମାନେ। ତ ଏଖିନ୍ ଲାଗି ବାଏ ବାଏ।